ନମସ୍କାର, ରାଧେ ରାଧେ। ଆପଣ ସମସ୍ତଙ୍କେ ଆମର୍ ଚ୍ୟାନେଲ୍‌କେ ଫେର୍ ଥରେ ସ୍ୱାଗତ। ଆଉ ଏବେ ଆପଣମାନେ ଦେଖିପାରୁଥିବେ ଗୁଟେ କ୍ୟୁଟ୍ ବାବୁଟେ, ଯେ କି ମୁନ୍ ସାଙ୍ଗେ ଖେଲୁଛନ୍। ତାଙ୍କର୍ ଆଜି ଅନ୍ନପ୍ରାଶନ ଅଛେ ଆଉ ଆମେ ସମସ୍ତେ ଆଜି ତାଙ୍କର୍ ଅନ୍ନପ୍ରାଶନରେ ଆସିଛୁଁ। ତ ଆଜିର୍ ଅନ୍ନପ୍ରାଶନ ଯେନ୍ ହଉଛେ, ବହୁତ ସ୍ପେସିଆଲ୍ ଏ। ମୁଇଁ ତ ଆଗରୁ କେବେ ନି ଦେଖିଥିଲି ଏନ୍ତା ସୁନ୍ଦର ଅନ୍ନପ୍ରାଶନ, ମାନେ ଏନ୍ତା ସୁନ୍ଦର ପ୍ରକାରରେ କରବାରଟା। ତ ବହୁତ ବଢ଼ିଆ ଲାଗଲା, ମନ୍ ପୁରା ଶାନ୍ତି ହେଇଗଲା। ଆଉ କିଏ କିଏ ଆସିଛନ୍ ଆଉ କେନ୍ତା ସବୁ ପ୍ରୋଗ୍ରାମ୍ ଚାଲିଛେ, ସେଟା ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିଲେ ଜାଣିପାରବେ। ତ ଏବେ ଆମେ କିଏ କିଏ ଗଲୁଁ, କେନ୍ତା ଗଲୁଁ, ସେନୁ ମୁଇଁ ଭିଡ଼ିଓକେ ଷ୍ଟାର୍ଟ କରୁଛେଁ। ଚାଲୁନ୍ ଦେଖମା। ତ ଏବେ ଇଟା ଆମେ ବାହାରି ଗଲୁନ, ଦେଖିପାରିଥିବେ। ଆଉ ଆମେ ସାଙ୍ଗ ହେଇକିରି ସମସ୍ତେ ଯାଉଛୁଁ, ମୋର୍ କାକା ଶଶୁର, ଖୁଡ଼ି ଶାଶୁ ଆଉ ମୋର୍ ପିଉସୀ ଶାଶୁ ଜଣେ ଅଛନ୍। ଆଉ ଇଟା ମୋର୍ ଦେବରାନୀ ଆଉ ଆମର୍ ଛୁଆମାନେ ସବୁ, ଆଉ ଗୁଟେ ମୋର୍ ଦେବର୍ ଅଛନ୍, ଯେ କି ପଛଆଡ଼େ ବସିଛନ୍ କ୍ରିଶୁ ପାଖେ। ତ ଏନ୍ତା ସମସ୍ତେ ଇଟା ଯାଉଛୁଁ। ଆଉ ଆମେ ଯାଉଛୁଁ ଇଟା ମୋର୍ ସାନ୍ ଖୁଡ଼ି ଶାଶୁଙ୍କର୍ ଭାଇଙ୍କର୍ ପୁଅର ଅନ୍ନପ୍ରାଶନ। ଆଉ ହେବାର୍‌କେ ତ ମୋର୍ ମାମୁଁ ଶ୍ୱଶୁର୍ ଘର୍ ଏଇଟା। ତ ତାଙ୍କର୍ ଛୋଟ୍ କ୍ୟୁଟ୍ ବାବୁଟେ ଅଛେ, ତ ତାର୍ ଅନ୍ନପ୍ରାଶନ ଆଜି ହେବା। ତ ଏବେ ଇଟା ଆମେ ଗାଁକେ ପହଞ୍ଚି ଯାଇଛୁଁ। ଆଉ ମୁଇଁ ଭିଡ଼ିଓରେ କହିଥିଲି ଆରମ୍ଭରୁ, ମାନେ ବହୁତ ଦୂରୁ ଦୂରୁ ବାବାମାନେ ଆସୁଛନ୍ ଇ ପ୍ରୋଗ୍ରାମରେ ଯୋଗଦାନ ଦେବାର୍ ଲାଗି, ତାଙ୍କେ ନିମନ୍ତ୍ରଣ କରାହେଇଛେ। ତ ଦେଖୁନ୍, ଏଖେନ୍ ତାଙ୍କର୍ ୱେଲକମ୍ କରାହଉଛେ, ସ୍ୱାଗତ କରାହଉଛେ, ଗୋଡ଼ ଧୁଇକି କେନ୍ତା କାଣା। ତ ଆଜିର୍ ଅନ୍ନପ୍ରାଶନଟା ବହୁତ ସ୍ପେସିଆଲ୍ ଅଛେ, ଆପଣମାନେ ନିଶ୍ଚୟ ଦେଖିବେ। ଶ୍ରଦ୍ଧା ନାମଟା ନିମାଇ ହେ। ଶ୍ରଦ୍ଧା ନାମ ନିମାଇ ହେ। ପୂର୍ଣ୍ଣ ହଉ ଆନନ୍ଦେ ଏକବାର। ପରିପୂର୍ଣ୍ଣ ଆନନ୍ଦେ ଏକବାର। ବଢ଼ିଆ ଦେଖୁଛି। ହୁଳହୁଳି ଦିଅ ମା। ହୁଳହୁଳି ଦିଅ, ହୁଳହୁଳି ଦିଅ, ହୁଳହୁଳି ଦିଅ। ଦେଖୁଛି, ଦେଖୁଛି, ଗଲେ, ଗଲେ। ଜାଗା କରିକି ବସ ହେଠି। ହେଠି ଜାଗା କରିକି ବସ, ହେଠି ଜାଗା ଅଛି ତମର। ହଁ, ହେଇଗଲା। ହଁ, ହେଇଗଲା। ହଁ, ହଜମ କରିଦେ, ହଜମ କରିଦେ। ଟିକେ ହଜମ କରିଦିଅ। ହଁ, ଟିକେ ହଜମ କର, ହଜମ କର। ହଁ, ହଁ, ଠିକ୍, ଠିକ୍। ବିରକ୍ତ ହେଇଗଲାଣି ନା ଭିଡ଼ରେ, ଗରମରେ।